ଭାଇ, ଇ ଜାଗାରେ ତ ମତେ ବି ଲାଜ ଲାଗିଗଲା ଭିଡ଼ିଓ କରବାର୍ ଲାଗି। ବହୁତ ସାରା କପଲ୍ ମାନେ ଅଛନ୍ ଭାଇ ଇ ଜାଗାରେ। ଆଉ ଯେନ୍ ଆଡ଼େ ଦେଖ, କିସ୍ ହଗ୍ ଚାଲିଛେ ଖାଲି। ଇଆଡ଼କେ ବଗିଚା ଭିତରକୁ ନିଷେଧ ଲେଖା ହେଇଛେ, ହେଲେ ସିଆଡ଼କେ ଦୁଇଟା ବସି କପଲ୍ ଆଉଛନ୍। ତ ମୁଇଁ ଦେଖେଇ ଦଉଛେ ଯେନ୍ଟା ଆପଣମାନଙ୍କୁ। ସେ ଦୁଇଟା ଇଆଡ଼କେ ଗଲେ ଭାଇ, କାହିଁ ବୋଇଲେ କିଛି ଜଣା ନାଇଁ ପଡ଼ବାର୍। ଇଆଡ଼କେ ଯେନ୍ ମାନେ ଆଉଛନ୍ ବିନା ଭୁଜି କରୁ ବୋଇଲେ ଜାନବେ ଯେ ଖରାପ ଇଣ୍ଟେନସନ୍ ଆଉଛନ୍ ବୋଲିକରି। ସେ ପିଲାଟା ଦୌଡ଼ି ଦୌଡ଼ି ଯାଉଛେ ତାର ଗାର୍ଲଫ୍ରେଣ୍ଡକେ ମନାବା ଲାଗି, ଯେନ୍ଟା ଦେଖିପାରୁଛ ତ। ସେ ରୁଷି କରି ପଲେଇ ଯାଇଛେ ବୋଧେ। ଆଉ ଏଇଟା ଆକ୍ଚୁଆଲି କେନ୍ କାରଣ ଲାଗି ବନା ହେଇଛେ, ସେଟା ତୁମେ କମେଣ୍ଟରେ ଜଣାଅ, ହେଲା। ଇ ଜାଗାରେ ଆପଣମାନକେ ଯେନ୍ଟା ଟ୍ରାଇବାଲ କଲଚରର ଘର ମାନେ ବି ଦେଖବାର୍ ଲାଗି ମିଲବା, ବହୁତ ସୁନ୍ଦର ଲାଗୁଛେ ଏଇଟା। ଆଉ ଆପଣମାନକେ ଫିଲ୍ କରେଇଦେବା ଯେ ଆମେ ଗୁଟେ ଜଙ୍ଗଲକେ ଆସିଛୁ ବୋଲିଆ। ଏଇଟା ଦେଖିପାରୁଥିବ ଆମର ମହାନ ପୁରୁଷ ମାନେ କେନ୍ତା ଚିତ୍ରକଳା କରୁଛନ୍। ପୁରା କମ୍ପିଟିସନରେ ଗଲେ ତ ଏମାନେ ପୁରା ଫାଇନାଲିଷ୍ଟ ହେଇକରି ଆସିବେ ଭାଇ, ଯେନ୍ଟା ଦେଖୁଥିବ ଚିତ୍ରକଳାରେ। ଜୁହାର ସାଙ୍ଗମାନେ, ମୁଇଁ ପିଙ୍କୁ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନ୍ୟୁ ବ୍ଲଗରେ। ତ ସାଙ୍ଗମାନେ, ଏବେକା ଆମେ ବର୍ତ୍ତମାନ ଭୁବନେଶ୍ୱରରେ ଅଛୁଁ। ଆଉ ଭୁବନେଶ୍ୱରର ଗୁଟେ ଏନ୍ତା ଜାଗାକେ ଯାଉଛୁଁ, ଯେନ୍ ଜାଗାକେ ଆପଣମାନେ କପଲ୍ ବା ଫ୍ୟାମିଲି ସହିତ କି ଆପଣମାନଙ୍କର ସାଙ୍ଗମାନଙ୍କର ସହିତ ବଣଭୋଜି କରବାର୍ ସାଙ୍ଗେ ସାଙ୍ଗେ ଆପଣମାନେ ପାର୍କର ବି ମଜା ନେବାର୍ ଲାଗି ଚାହୁଁଛନ୍ ବୋଇଲେ ଆପଣମାନେ ଇ ଜାଗାକେ ଆସିପାରବେ। ଇ ଜାଗା ନାଁ ହଉଛେ ଯେନ୍ଟା କି ଭୁବନେଶ୍ୱର ଖଣ୍ଡଗିରି ପାଖେ ଥିବାର ଜୟଦେବ ବାଟିକା। ଯେନ୍ମାନେ ଭୁବନେଶ୍ୱରରେ ରହୁଛନ୍ ସେମାନେ ତ ଅଲରେଡ଼ି ଜାନିଥିବେ ଜୟଦେବ ବାଟିକାକେ, ଆଉ ଯେନ୍ମାନେ ନାଇଁ ଜାନି ବୋଇଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। କାଏଁଥି ଲାଗି ବୋଇଲେ ଆପଣମାନେ ଜାନିପାରବେ ଇନର୍ ଗେଟ୍ ଓପନିଂରୁ ନେଇକି ଗେଟ୍ କ୍ଲୋଜିଂ ଆଉ ଇଟାର ଟିକେଟ୍ ପ୍ରାଇସ୍ଟା ନେଇକରି ଇନେ କାଣା କାଣା ଆପଣମାନେ ଦେଖବାର୍ ଲାଗି ମିଲବା, ସବୁ କିଛି ଆପଣମାନେ ଇନେ ଜାନିପାରବେ। ତ ଭିଡ଼ିଓକେ କଣ୍ଟିନ୍ୟୁ କରବାର ଆଗଲିରୁ ମୁଇଁ ଆପଣମାନକେ ଗୁଟେ କଥା କହେମି, ମୋର୍ ଚ୍ୟାନେଲ୍କେ ନୂଆ ହେଇକରି ଆସିଛନ୍ ବୋଇଲେ ସବସ୍କ୍ରାଇବ୍ କରିଦଉନ୍, ତାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ନୋଟିଫିକେସନ୍ ଅନ୍ ରଖିଥିବେ। କାଏଁଥି ଲାଗି ବୋଇଲେ ଆମେ ଏବେକା ବହୁତ ଟୁରିଷ୍ଟ ପ୍ଲେସ୍ ମାନକେ ଯାଉଛୁଁ ଆଉ ଇ ଚ୍ୟାନେଲ୍ ମାଧ୍ୟମରେ ଅପଲୋଡ଼ କରୁଛୁଁ। ତ ଆପଣମାନେ ସବସ୍କ୍ରାଇବ୍ କରିଥିବେ ବୋଇଲେ ଯେତେବେଲେ ବି ଆମେ ୟୁଟ୍ୟୁବରେ ପୋଷ୍ଟ କରମୁ ବହୁତ ସାରା ଟୁରିଷ୍ଟ ପ୍ଲେସ୍ ମାନକେ ନେଇକରି, ତ ଆପଣମାନଙ୍କର ପାଖକେ ସବକର୍ନୁ ପହଲା ନୋଟିଫିକେସନ୍ ପହଞ୍ଚିଯିବା ଆଉ ଆପଣ ଜାନିପାରବେ। ତ ମୁଇଁ ଆଶା କରୁଛେଁ ଆପଣମାନେ ସଭେ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରବେ, ତାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ନୋଟିଫିକେସନ୍ ଅନ୍ ରଖବେ। ତ ମୁଇଁ ରେପିଡୋ କରିଦେଲି ଆଉ ରେପିଡୋ ଆସିଯାଇଛେ ଆଉ ଏବେ ଆମେ ଆଗକେ ଯାଉଛୁ। ତ ଏବେକା ଯେନ୍ଟାକେ ପହଞ୍ଚି ଯାଇଛୁ, ଯେନ୍ଟା ଦେଖିପାରୁଥିବ ଜୟଦେବ ବାଟିକା ଖଣ୍ଡଗିରି। ତ ଇଆଡ଼କେ ଯେନ୍ଟା କି ଏଣ୍ଟ୍ରି ଗେଟ୍ଟା, ଆଉ ଏଣ୍ଟ୍ରି କଲା ପରେ ଭିଉଟା ଏନ୍ତା ଦିଶୁଛେ ଫ୍ରଣ୍ଟର, ଯେନ୍ଟା ଦେଖିପାରୁଥିବ ଫ୍ରଣ୍ଟର ଭିଉଟା ଏନ୍ତା ଦେଖାଯାଉଛେ। ଜୟଦେବ ବାଟିକାର ପୁରା ଫୁଲ୍ ମ୍ୟାପ୍ଟା ଇନ ସାଇନ୍ ବୋର୍ଡ ଯୋଗୁ ଦେଖା ହେଇଛେ। ଆଉ ଇଆଡ଼କେ ପ୍ରବେଶ ଲେଖା ହେଇଛେ, ଯେନ୍ଟା ଇଆଡ଼କୁ ଯିବା ଲାଗି ପଡ଼ବା। ଆଉ ଇଆଡ଼କେ ଯେନ୍ଟା କି ଟିକେଟ୍ ପ୍ରାଇସ୍ର ପୁରା ସବୁ କିଛି ଡିଟେଲ୍ସ ଦିଆ ହେଇଛେ ଇନ, ଯେନ୍ଟା ଦେଖିପାରୁଥିବ। ତ ଇଆଡ଼କେ ଆମକେ ଏବେକା ଟିକେଟ୍ କାଟବା ଲାଗି ପଡ଼ବା, ତାପରେ ଆମେ ଆଗକେ ଯାଇପାରମୁ। ତ ଇଆଡ଼କେ ଯେନ୍ଟା ଟିକେଟ୍ କାଉଣ୍ଟର ଅଛେ, ଯେନ୍ଟା ଦେଖିପାରୁଥିବ। ତ ଭାଇ, ଗୋଟେ ପ୍ରୋବ୍ଲେମ୍ ହଉଛେ ଏଇ ଜାଗାରେ, କାଏଁଥି ଲାଗି ବୋଇଲେ, ମନ କେନ୍ସି କ୍ୟାମେରାମ୍ୟାନ୍ କ୍ୟାମେରା ଧରବା ଲାଗି କେହି ନାଇଁନ, ତ ଇନେ ଯିବା ଲାଗି ପଡ଼ବା। ତ ଆମେ ଏବେ ଟିକେଟ୍ କାଉଣ୍ଟର ପହଞ୍ଚି ଯାଇଛୁ। ଆଉ ଟିକେଟ୍ କାଉଣ୍ଟରଟା ଓନ୍ଲି ଅନଲାଇନ୍ ଲେଖା ହେଇଛେ, ଦେଖିପାରୁଥିବ। ଆଉ ୟାର ସ୍କାନର ସ୍କାନ୍ କରି କରି ଆପଣମାନେ ଡିଟେଲ୍ସ ଦେଇପାରବେ, ତାପରେ ଯେ ଆପଣମାନେ ଯାଇପାରବେ। ତ ଏବେ ମୁଇଁ ଭିଡ଼ିଓ ଅଫ୍ କରୁଛେଁ, କାଏଁଥି ଲାଗି ବୋଇଲେ ଏବେ ପ୍ରୋସେସିଂ କରମି ଇନ। ତ ଟିକେଟ୍ ହେଇଗଲାନ, ଏବେକା ଯେନ୍ ଛିଡ଼ା ହେଇଛନ୍ ଦୁଇ ଜଣ, ସେ ପାଖରେ ଗେଟ୍ ପାସ୍ ଦେଖାବା ଲାଗି ପଡ଼ବା। ଗେଟ୍ ପାସ୍ ଦେଖାଲା ପରେ ଗେଟ୍ରେ ତ ଭିତରକେ ଏଣ୍ଟ୍ରି କରଲି। ତ ଏଣ୍ଟ୍ରି କଲା ପରେ ଏନ୍ତା କିଛି ଭ୍ୟୁ ଅଛେ, ଯେନ୍ଟା ଗୁଟେ ଇଆଡ଼କେ ତଲ୍ ସାଇଡ଼୍ ରାସ୍ତା ଅଛେ, ଗୁଟେ ସିଧା ଅଛେ, ଗୁଟେ ଲେଫ୍ଟ ସାଇଡ଼୍ ଅଛେ। ତ କେନ୍ ସାଇଡ଼୍ ଯିବି ମୁଇଁ କନଫ୍ୟୁଜ୍ରେ ଅଛେ, ବଟ୍ ମୁଇଁ ଏବେକା ଯେନ୍ଟା କି ତଲ୍ ସାଇଡ଼୍ ଯିବି, ଆଉ ଆସ୍ଲା ବେଲେ ସେ ଆଡ଼ୁ ଏନ୍ତା କିନ୍ଦରି କରି ଉପର ଆଡ଼କେ ଆସ୍ବି। ତ ଇଟା କନଫ୍ୟୁଜ୍ ନି ହେବେ, ସବୁ ଆଡ଼କୁ ଆପଣମାନେ ଯାଇପାରବେ। ଜୟଦେବ ବାଟିକାର ଜାଗା ଜାଗାରେ ଆପଣମାନକେ ଏନ୍ତା ସାଇନ୍ ବୋର୍ଡ ମାନେ ଦେଖବାର୍ ଲାଗି ମିଲବା, ଆଉ ଆପଣମାନେ ଜାନିପାରବେ ଇ ଜାଗାରେ କାଣା କାଣା ଅଛେ ବୋଲିକରି। ଆଉ ଇଟା ଯେନ୍ଟା ଗେଟ୍ ବନିଛେ, ଆଉ ଇ ଜାଗାରେ କେନ୍ କେନ୍ ଗଛ୍ ମାନେ ଅଛେ, ସବୁ ତାଙ୍କର ନେମ୍ ପ୍ଲେଟ୍ ମାନେ ବି ଲେଖା ହେଇଛେ। ଇଟା ଦେଖିପାରୁଥିବ, ସେ ଆଡ଼କେ ସବୁ ଇଟା ଗାର୍ଡେନ ଟାଇପ୍ର ବନିଛେ। ରାଇଟ୍ ସାଇଡ଼୍ରେ ଏଣ୍ଟର କଲା ପରେ ଏନ୍ତା ଆପଣମାନକେ ଦେଖବାର୍ ଲାଗି ମିଲବା, ଯେନ୍ଟା ଗୀତା ଗୋବିନ୍ଦର ବାରବାଟୀ ସ୍ୱର୍ଗ ଲେଖା ହେଇଛେ। ଇ ଜାଗାରେ, ଯେନ୍ଟା ଦେଖିପାରୁଥିବେ ଆପଣମାନେ। ତ ବହୁତ ବଢ଼ିଆ ଶିଳ୍ପକଳା ଆର୍ଟ ଇନେ ଅଛେ, ବହୁତ ସୁନ୍ଦର ଲାଗୁଛେ ଇ ଜାଗାଟା। ଇଟା ଭାଇ କେତେ ସୁନ୍ଦର ଦେଖାଯାଉଛେ, ଦେଖିପାରୁଥିବ। ଆଉ ଟିକେ ରାତ ହେଲା ବେଲେ ଇନେ ଲାଇଟିଂ ବି ହେବା, ତ ବହୁତ ସୁନ୍ଦର ଦେଖାଯିବା ଇ ଜାଗାଟା। ଇ ପିଲରରେ ଯେନ୍ଟା ଦେଖିପାରୁଥିବ, "don't touch flower" ଲେଖା ହେଇଛେ। ତ ଇନ ବହୁତ ସାରା ଗୋଲାପ ଫୁଲ ଗଛ ମାନେ ଅଛେ। ତ ଇନ ଫୁଲ ମାନେ ଆପଣ ମାନେ ତୁଲା ତୁଲି ନାଇଁ କରବେ, ଏଟାର ଲାଗି ଲେଖା ହେଇଛେ। ଜାଗା ଜାଗାରେ ଆପଣ ମାନଙ୍କୁ ୱାସରୁମଟା ମିଲିଯିବା, ଯେନେ ଆପଣ ମାନେ ୱାସରୁମ ଯାଇ ୟୁଜ୍ କରିପାରବେ। ଗୋଲାପ ବଗିଚା, ବଟ୍ ଇନେ ନୋ ଏଣ୍ଟ୍ରି ଜୋନ୍ ଲାଗି ଅଛେ ବୋଇଲେ, ରାସ୍ତା ନାଇଁ ଭିତରକେ ଯିବା ଲାଗି। କାଏଁଥି ଲାଗି ବୋଇଲେ ଫୁଲ ମାନେ ତୁଲି ନେଇଯିବେ ବୋଲିକରି ରାସ୍ତା ନାଇଁ ନ। ତ ଇଆଡ଼କେ ଆଗକେ ଗୋଟେ ଉଡ୍ ବ୍ରିଜ ଟାଇପର, ମାନେ କାଠର ବ୍ରିଜ ଟାଇପର ଗୋଟେ ଅଛେ, ତ ସେଟା ଦେଖେଇ ଦଉଛେ ଆପଣମାନକେ। ଆଉ ସେନିକେ ଯାଇକରି ବି ଆପଣମାନକେ ଭିଡ଼ିଓ ଦେଖେଇଦେବି। ଇ ଜାଗାଟା ଯେନ୍ଟା ଦେଖୁଛ, ସେଟା ଉଡ୍ ବ୍ରିଜ ଟାଇପର ଅଛେ, ଆଉ ଏଇଟା ପାଣିରେ କଇଁଛ ପହଁରୁଛେ। ତ ଇ ଜାଗାଟା ବହୁତ ସୁନ୍ଦର ଲାଗୁଛେ। ବସବା ଲାଗି ଏନ୍ତା ବେଞ୍ଚ ମାନେ ପଡ଼ିଛେ ସବୁ ଆଡ଼କେ, ଆପଣ ମାନେ ଯେନେ ବି ଯାଇକରି ରେଷ୍ଟ କରିପାରବେ। ଆଉ ଇଆଡ଼କେ ଯେନ୍ଟା ସେ ଉଡ୍ ବ୍ରିଜ ଟାଇପର ଅଛେ, ଏଇଟା ଆକ୍ଚୁଆଲିରେ କାଠରଟା ନାଇଁ ସେ, ଆକ୍ଚୁଆଲିରେ ଏଇଟା ହଉଛେ ଯେନ୍ଟା କି ସିମେଣ୍ଟର ବନା ହେଇଛେ, ବଟ୍ ଗଛର ଭଳିଆ ଲାଗୁଛେ, ପୁରା ରିଅଲ ଭଳିଆ ଲାଗୁଛେ। ଆଉ ଏଇଟା ସେ ଉଡ୍ ବ୍ରିଜଟା, ଆଉ ଇଆଡ଼କେ ଦେଖିପାରୁଥିବ କେଡ଼େ କେଡ଼େ ବହୁତ ବଡ଼ ବଡ଼ ମାଛ ମାନେ ବି ଅଛନ୍। ଦିଶୁଛେ କି ନାଇଁ କହି ନି ପାରେ, ବଟ୍ ବହୁତ ବଡ଼ ବଡ଼ ମାଛ ମାନେ ବି ଅଛନ୍, ଦେଖିପାରୁଥିବ। ଭାଇ ସତ୍ କହୁଛେ, ଇ ଜାଗାକେ ଫ୍ୟାମିଲି ସହିତ ନି ଆସୁନ୍। କାଏଁଥିର୍ ଲାଗି ବୋଇଲେ ଇ ଜାଗାରେ ପୁରା ଯେତେ ଆଡ଼େ ଦେଖ ଖାଲି କପଲ ଅଛନ୍, ଆଉ କିଛି ନାଇଁ ଭାଇ। ତ ମୁଇଁ କ୍ୟାମେରା ଦେଖେଇ ନି ପାରବା, କାଏଁଥିର୍ ଲାଗି ବୋଇଲେ ଯଦି ମୁଇଁ କ୍ୟାମେରାରେ ଦେଖେଇଦେମି ଆଉ ମୋର୍ ଭିଡ଼ିଓଟା ଦେଖି ପକାଲେ ତାଙ୍କର୍ ପ୍ୟାରେଣ୍ଟସ୍ ବୋଇଲେ, ତାଙ୍କର୍ ସହିତ ବହୁତ କିଛି ଖରାପ ବି ହେଇପାରେ। ତ ସେଥିର ଲାଗି ମୁଇଁ ନି ଦେଖାବା। ବଟ୍ ବହୁତ ସାରା ଇନ ଅଛନ୍ ଭାଇ, ଯେନ୍ଟା କି ଖାଲି କପଲ। ଆଉ ଇଟା ଆକ୍ଚୁଆଲିରେ 2-3 ବଜେ ଆଡ଼କେ ବେଶୀ ଭିଡ଼ ଅଛନ୍ ସନ୍ଧ୍ୟା ଟାଇମ୍ରେ। ଆଉ ଇଟାର ମୁଇଁ ମେନ୍ କଥା ଆପଣମାନଙ୍କର କହେବାରଟା ଭୁଲି ଯାଇଛେଁ, ଯେନ୍ଟା କି ଆପଣମାନେ ଯଦି ଆସୁଛନ୍ ବେଲେ 8 ବଜାରୁ ଯେନ୍ଟା ଗେଟ୍ ଓପନିଂଟା ହେଇଯାଉଛେ, ଆଉ ରାତିରେ 8 ବଜା ତକ୍ କ୍ଲୋଜ୍ ହେଉଛେ ରାତିରେ 8 ବଜାରେ। ଆଉ ଯଦି ଆପଣମାନେ ପିକନିକ୍ କରବାର୍ ଲାଗି ଆଉଛନ୍ ବେଲେ 8 ବଜାରେ ଗେଟ୍ଟା ଓପନିଂ ହଉଛେ, ଆଉ 5 ବଜେ କ୍ଲୋଜ୍ ହେଇଯାଉଛେ। ଯେନ୍ଟା ପାର୍କରେ ଆପଣମାନେ ଖାଲି ରହେବେ ବେଲେ ଆପଣମାନକେ 8 ବଜା ତକ୍, ରାତିରେ 8 ବଜା ତକ୍ ଆପଣମାନେ ପାର୍କରେ ବୁଲି ବୁଲା ପାରବେ। ବଟ୍ ପିକନିକ୍ କରୁଛନ୍ ବେଲେ ଆପଣମାନେ 5 ବାଜିଲେ ଆପଣମାନକେ ବାହାର କରିଦେବେ। ତ ଆପଣମାନେ ଇଟା ଧ୍ୟାନ ଦେଇକରି ଆସବେ, ଯେନ୍ମାନେ ପିକନିକ୍ କରବାର୍ ଲାଗି ଚାହୁଁଛନ୍ ବେଲେ। ଇଆଡ଼କେ ଗୋଟେ ଯେନ୍ଟା ଗୁମ୍ଫା ଟାଇପ୍ର ବନା ହେଇଛେ, ଆଉ ଭିତରେ ବସବାର୍ ସିଷ୍ଟମ୍ ବି ବନା ହେଇଛେ, ଯେନ୍ଟା ଦେଖିପାରୁଥିବ, ଭିତରେ ବସବାର୍ ସିଷ୍ଟମ୍ ବନା ହେଇଛେ। ତ ଏ ଭିତରେ କିଏ ଯିବା ଭାଇ? ଆଉ ଏନ୍ତା ଗୁମ୍ଫା ଟାଇପ୍ର କରାହେଇଛେ, ଏଇଟା ତ ମଛଡ଼ ବି ବେଶୀ ଚାବୁଥିବ, ଆଉ କିଏ ଯିବା? ଆଉ ଏଇଟା ଆକ୍ଚୁଆଲି କେନ୍ କାରଣ ଲାଗି ବନା ହେଇଛେ, ସେଟା ତମେ କମେଣ୍ଟରେ ଜଣାଅ, ହେଲା। ଏନ୍ତା ସାଇନ୍ ବୋର୍ଡ ମାନେ ଲେଖା ହେଇଛେ, ଏଇଟା ପଢ଼ି ପଢ଼ି ଆପଣମାନେ ଯେନ୍ ଆଡ଼େ ବି ବୁଲାବୁଲି କରବେ। ତ ଇଆଡ଼କେ ବଗିଚା ଭିତରକୁ ନିଷେଧ ଲେଖା ହେଇଛେ, ହେଲେ ସିଆଡ଼କେ ଦୁଇଟା ବସିଛନ୍। ଇ ଜାଗାରେ ଆପଣମାନକେ ଯେନ୍ଟା ଟ୍ରାଇବାଲ କଲଚରର ଘର୍ ମାନେ ବି ଦେଖବାର୍ ଲାଗି ମିଲବା। ବହୁତ ସୁନ୍ଦର ଲାଗୁଛେ ଏଇଟା। ଆଉ ଆପଣମାନକେ ଫିଲ୍ କରେଇଦେବା ଯେ ଆମେ ଗୁଟେ ଜଙ୍ଗଲକେ ଆସିଛୁ ବୋଲିଆ। ଇଆଡ଼କେ ସାଇନ୍ ବୋର୍ଡରେ ଦିଆ ହେଇଛେ ଯେନ୍ଟା ଜଲପ୍ରପାତ ଯମୁନା ନଦୀ ବୋଲିକରି, ଇଆଡ଼କେ ଅଛେ ବୋଧେ, ବଟ୍ କେନ୍ ଆଡ଼କେ ଅଛେ ମୁଇଁ ବି ନାଇଁ ଜାନି, ବୋଧେ ଯିମା ଯେନ୍ ଆଡ଼କେ ବି। ଆଉ ଇନ ବହୁତ ସାରା ଆର୍ଟିଫିସିଆଲ ୱାଟରଫଲ୍ ମାନେ ଅଛେ, ତ ସେଟା ମାନକେ ବି ବୁଲମା। ତ ବର୍ତ୍ତମାନ ଏବେକା ଆମେ ଯେନ୍ଟାକି ଆର୍ଟିଫିସିଆଲ ୱାଟରଫଲ୍ ଆଡ଼କେ ଯାଉଛୁଁ। ଉପରେ ଯେନ୍ଟା ୱାଟରଫଲ୍ ସାଇଡ୍ରେ ଛୋଟା ଉପରେ ଏନ୍ତା ଅଛେ, ଯେନ୍ଥିରେ ଆପଣମାନେ ଆସିକରି ବସିକରି ଆରାମସେ ଗପସପ କରିପାରବେ। ଆଉ ଇନ ବେଞ୍ଚ ମାନେ ବି ଅଛେ। ଆଉ ଇଆଡ଼କେ ଯେନ୍ଟା ୱାଟରଫଲ୍ ସାଇଡ୍, ଆର୍ଟିଫିସିଆଲ ୱାଟରଫଲ୍ର ଜଷ୍ଟ ସାଇଡ୍କେ ୱାଚ୍ ଟାୱାର ଟାଇପ୍ର ଅଛି। ଇନ ଏନ୍ତା ସାଇନ୍ ବୋର୍ଡ ମାନେ ଦେଖିପାରବେ, ଭୟାନାଳୟ। ଇନୁ ଲେଫ୍ଟ ସାଇଡ୍ କେ ଯିବାର୍ ଲାଗି ପଡ଼ବା, 200 ମିଟର କହୁଛେ। ଶିଶୁ ଉଦ୍ୟାନ ବି ସିଆଡ଼କେ ଅଛେ। ଇଆଡ଼କେ ଯେନ୍ଟା ଦେଖିପାରୁଥିବ, ଯମୁନା ନଦୀ ରାଇଟ୍ ସାଇଡ୍ କେ ଅଛେ ବୋଲଛେ, ଆଉ ବାକି ସବୁ ଲେଫ୍ଟ ସାଇଡ୍ କେ ଅଛେ। ଇ ସାଇଡ୍ ଏଇଟା ଯେନ୍ଟା ଚିଲଡ୍ରେନ୍ ପାର୍କଟା, ଏଇଟା ଆକ୍ଚୁଆଲିରେ ଏବେ ଭିଡ଼ ନାଇଁ ନ, ଯେନ୍ଟା ସନ୍ଧ୍ୟା ଟାଇମରେ ଭିଡ଼ ହେସନ୍ ଏଇ ଜାଗାଟା ବହୁତ। ତିନ୍ ପୁଡ଼ିଆ ଜନ୍ତିକା ଦେଖିପାରୁଥିବ। ଇ ଜାଗା ଆସୁଛନ୍ ବୋଇଲେ ଏନ୍ତା ଜାଗା ଜାଗାରେ ଡଷ୍ଟବିନ୍ ମାନେ ଅଛେ, ତ ଆପଣମାନେ ଯଦି କେଚରା ପକାବାର ଅଛେ ବୋଇଲେ ଡଷ୍ଟବିନ୍ରେ ପକାବେ, ତାର ଛଡ଼ା ଅଲଗା ବାହାରେ ନାଇଁ ପକାବେ। ଜାଗାଟା ବହୁତ କ୍ଲିନ୍ ଅଛେ। ଇଟା ଗୋଟେ ଷ୍ଟାଚୁଟା ଅଛେ, ବଟ୍ ଇଆଡ଼କେ ଯେନ୍ଟା କି ଇଆଡ଼କେ ଦେଖିପାରୁଥିବ, ଇଟା ରୋଡ ନାଇଁ ଛାଡ଼ବାର ବୋଧେ, ସେଟା ଯେନ୍ଟା ଟିକେଟ୍ କାଉଣ୍ଟରଟା। ଆଉ ମୁଇଁ ସିଆଡ଼ୁ ଯେନ୍ଟା ବୁଲି କରି ଆସିଥିଲି ଇଆଡ଼କେ, ତ ଇଟା ମେନ୍ ରୋଡଟା ଅଛେ ଯେନ୍ଟା ଇନ୍କେ ଆସବା ଲାଗି, ବଟ୍ ଇଆଡ଼କେ ନାଇଁ ଛାଡ଼ବା। ଇ ଜାଗାଟା ପୁରା ବହୁତ ସୁନ୍ଦର ଲାଗୁଛେ। ଆଉ ଇଆଡ଼କେ ଯେନ୍ଟା କି ରେଷ୍ଟୁରାଣ୍ଟ ବା କେଫେ ଏରିଆଟା ଅଛେ, ସେ ସାମ୍ନା ଯେନ୍ଟା ଦେଖିପାରୁଥିବ, ତ ରେଷ୍ଟୁରାଣ୍ଟ ଭିତରକେ ଯିମା ଆଉ କାଣା ଗୋଟେ କିଣିକରି ନେମା। ଆଉ ଇଆଡ଼କେ ବହୁତ ସୁନ୍ଦର ଅଛେ। ଆଉ ଇଟା ଦେଖୁଛ ଯେନ୍ଟା କପଲ ରେଷ୍ଟୁରାଣ୍ଟ ବା କେଫେ ଏରିଆଟା ଫ୍ରଣ୍ଟ ଲୁକ୍ଟା ଏନ୍ତା ଦିଶୁଛେ। ତ ଭିତରକେ ଏଣ୍ଟ୍ରି କର୍ମା, ଭିତରୁ କେନ୍ତା ଦିଶବା ଦେଖମା। କେଫେଟା ଯେନ୍ଟା ଦେଖିପାରୁଥିବେ, ବହୁତ ସୁନ୍ଦର ଦେଖା ଯାଉଛେ, ପୁରା ସଫା ସୁତରା ଅଛେ। ଆଉ ଇ ଜାଗାକେ ଆସିକରି ଆପଣମାନେ ଯାହା ବି କିଣବାର ଅଛେ କିଣି ପାରବେ। ଇନେ ଲଞ୍ଚର ବି ମାନେ ବ୍ୟବସ୍ଥା ଅଛେ, ଆପଣମାନେ ଯାହା ବି ଆପଣମାନେ ଖାଇବା ଲାଗି ଚାହୁଁଛନ୍, ସେନ ଆପଣମାନେ ଇନ ପାଇଯିବେ। ତ ଇଟା ଯେନ୍ଟା କି ଇଟାର ମେନୁଟା ମାନେ ବି ଅଛେ, ତ ମେନୁ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଭାଇ, ମୁଁ କିଛି ନାଇଁ କିଣି, ଇଟା ଯେନ୍ଟା ପାଣି ବୋତଲଟେ ଆଉ ଚିପ୍ସଟେ କିଣିଲି, କାଏଁ ବୋଇଲେ ମତେ ବହୁତ ସତ୍ କହେମି ବୋଇଲେ ଭାଇ, ମୁଇଁ ପୁରା ବୁଲି ବୁଲି ଥକି ଗଲିନ, ଆଉ ଏବେକା ଆସିକରି ଇନ ବସିଛେଁ। ତ ଏବେକା ବହୁତ ସାରା ଆଉ ଦେଖବାର୍ ଜିନିଷ୍ ମାନେ ଅଛେ ତାହେଲେ, ଯେନ୍ଥିରେ ଆପଣମାନେ ଦେଖିପାରବେ ବଣଭୋଜି କରବାର୍ ଜାଗା, ତାର ସାଙ୍ଗେ ସାଙ୍ଗେ ଆର୍ଟିଫିସିଆଲ ୱାଟରଫଲ୍ ମାନେ ବି ଇ ଜାଗାରେ ଅଛେ। ତ ଇଟା ମାନେ ବି ମୁଇଁ ନାଇଁ ଦେଖବାର୍, ତ ଇଟା ମାନେ ବି ଆପଣମାନେ ଦେଖିପାରବେ। ତାପରେ ବହୁତ ସାରା ଏନ୍ତା ବୁଲବାର୍ ଜିନିଷ୍ ମାନେ ଅଛେ, ଇନ ଦେଖବାର୍ ଜିନିଷ୍ ମାନେ ଅଛେ। ତ ଇ ଜାଗା ବହୁତ ବଢ଼ିଆ ଅଛେ, ଆପଣମାନେ ଫ୍ୟାମିଲି ମାନଙ୍କର ସାଙ୍ଗେ ବି ଆସିପାରବେ। ଆପଣମାନେ ଯଦି କପଲ ବି ଆସୁଛନ୍ କି ସାଙ୍ଗମାନଙ୍କର ସାଙ୍ଗେ ଆସୁଛନ୍ ବୋଇଲେ ବି ଆସିପାରବେ ଇ ଜାଗାକେ। ବଟ୍ ମୁଇଁ ଆପଣମାନକେ ସ୍ପେସିଆଲି ସଜେଷ୍ଟ କରମି, ଆପଣମାନେ ଯଦି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଆସୁଛନ୍ ବୋଇଲେ ଆସୁନ୍ କି ଆପଣମାନେ ଆପଣମାନଙ୍କର ୱାଇଫ୍ କି ଗାର୍ଲଫ୍ରେଣ୍ଡ ଅଛେ ବୋଇଲେ ସେମାନକେ ଧରିକରି ଆସୁନ୍। ନାହେଲେ ଆପଣମାନେ ଫ୍ୟାମିଲି ସହିତ ନି ଆସୁନ୍, କାଏଁ ବୋଇଲେ ପୁରା ଲାଇନ୍ ହେଇଯିବ ଭାଇ। ଯେନ୍ ଆଡ଼େ ଦେଖ ଖାଲି କପଲ ମାନେ ଅଛନ୍ ଆଉ କିଛି ନାଇଁ। ତ ଆପଣମାନଙ୍କର ଫ୍ୟାମିଲି ସହିତ ଆସୁଛନ୍ ବୋଇଲେ ଆପଣ ମୁଡ୍ ନୁଏଁ କରି ଯିବାର ଛଡ଼ା ଆଉ କିଛି ନାଇଁନ, ଅପସନ୍ ଏକା ନାଇଁନ। ତ ଆପଣମାନେ ଯଦି ସିଙ୍ଗଲ ଅଛନ୍ କି ଆପଣମାନଙ୍କର ଫ୍ରେଣ୍ଡ ମାନଙ୍କର ସାଙ୍ଗେ ଆଉଛନ୍ କି ଆପଣମାନେ ଯଦି କପଲ ଅଛନ୍ ବୋଇଲେ ଆସୁନ୍, ଇ ଜାଗାରେ ବହୁତ ଏନ୍ଜୟ କରୁନ୍। ଫ୍ୟାମିଲି ସହିତ ଆସୁବେ ବୋଇଲେ ଆପଣମାନକେ ମାନେ ଶର୍ମିନ୍ଦା ହେବା ଲାଗି ପଡ଼ିପାରେ। ଏଟା ଯେନ୍ତା ଦେଖୁଛ, ବଣଭୋଜି କରବାର୍ ଲାଗି ଯେନ୍ଟା କି ଆପଣମାନେ ଆସୁଛନ୍ ବୋଇଲେ ଏଟା ନମ୍ବରିଂ ସିଷ୍ଟମରେ ଲେଖା ହେଇଛେ ଇନ, ଯେନ୍ଟା ଦେଖିପାରୁଥିବ 300 ମିଟର, 700 ମିଟର କାଣା କାଣା, ଇନ ତ କିଛି ନାଇଁ ଜାନି, ବଟ୍ ଆଗକେ ଦେଖେଇ ଦଉଛେ। ଆଉ ଇ ଜାଗାଟା ପୁରା ବହୁତ ସୁନ୍ଦର ହେଇଛେ। ଆଉ ଇଆଡ଼କେ ଯେନ୍ଟା ଆମର୍ ସାଇଡ୍ରେ ତ ହଲଗାଡ଼ି କହେସନ୍, ଆପଣମାନଙ୍କର ସାଇଡ୍ରେ କାଣା କାଣା କହେସନ୍ ଏଟାକେ କହିବେ। ଏଟା ଯେନ୍ଟା ଆମର୍ ଆଡ଼େ ହଲଗାଡ଼ି କହେସନ୍, ଆପଣଙ୍କର ସାଇଡ୍ରେ କାଣା କହେସନ୍ ଏଟାକେ କମେଣ୍ଟରେ ଜଣାବେ। ଭାଇ ଗୁଟେ କପଲ ଆସୁଛନ୍, ତ ମୁଇଁ ଦେଖେଇ ଦଉଛେ ଯେନ୍ଟା ଆପଣମାନଙ୍କୁ। ଜୁଟି ହେଲେ ଦେଖୁଛନ୍, ଯେନ୍ଟା ଖାଲି କପଲ ଆସୁଛନ୍ ଭାଇ, ସେମାନେ ଜାନି ନାଇଁ ପାରନ୍, ସେମାନେ ଭିଡ଼ିଓ ବନଉଛନ୍। ଦେଖ ଭାଇ, ସେଠି ଯାଉଛନ୍ ସିଆଡ଼କେ, ତାଙ୍କର କିଛି କାମ ନାଇନ। ଘଞ୍ଚ ଜଙ୍ଗଲ ଅଛି, ଭୁଜି ଏରିଆଟା, ତାଙ୍କର କିଛି କାମ ନାଇନ। ସେ ଦୁଇଟା ଇଆଡ଼କେ ଗଲେ ଭାଇ, କାହିଁ ବୋଇଲେ କିଛି ଜଣା ନାଇଁ ପଡ଼ବାର୍। ଇଆଡ଼କେ ଯେନ୍ମାନେ ଆଉଛନ୍ ବିନା ଭୁଜି କରୁ ବୋଇଲେ ଜାନବେ ଯେ ଖରାପ ଇଣ୍ଟେନସନ୍ରେ ଆସୁଛନ୍ ବୋଲିକରି। ସେ ପିଲାଟା ଦୌଡ଼ି ଦୌଡ଼ି ଯାଉଛେ ତାର ଗାର୍ଲଫ୍ରେଣ୍ଡକେ ମନାବା ଲାଗି, ଯେନ୍ଟା ଦେଖିପାରୁଛ ତ। ସେ ରୁଷି କରି ପଲେଇ ଯାଇଛେ ବୋଧେ। ଇଆଡ଼କେ ବାପ୍ ବନ୍ ଆଉ ସିଆଡ଼କେ 53। ତ ଇଟାର ମାନେ ଏବେ ତକ୍ ମୁଇଁ ବୁଝି ନି ପାରବାର୍ ତାଲି ଜାଗାଟା। ସାମନା ଗେଟ୍ ଦେଖୁଛ, ସେଟା ହଉଛେ ପାର୍କ ଅଛେ, ସେ ଆଡ଼କେ ରେଷ୍ଟୁରାଣ୍ଟ ଫେଷ୍ଟୁରାଣ୍ଟ, ଆଉ ଇଆଡ଼କେ ଯେନ୍ଟା ବଣଭୋଜି ପିଣ୍ଡ, ଇଆଡ଼କେ ଯେନ୍ଟା ପୁରା ଫରେଷ୍ଟ ଅଛେ ପୁରା, ଯେନ୍ଟା କି ପୁରା ଅରଣ୍ୟ ଟାଇପର ଅଛେ। ତ ଇ ଜାଗା ମାନକେ ଏଟା ବଣଭୋଜି କରାଯାଏସି। ଏଇଟା ଦେଖି ପାରୁଥିବ ଆମର ମହାନ ପୁରୁଷ ମାନେ କେନ୍ତା ଚିତ୍ରକଲା କରୁଛନ୍। ପୁରା କମ୍ପିଟିସନରେ ଗଲେ ତ ଏମାନେ ପୁରା ଫାଇନାଲିଷ୍ଟ ହେଇକରି ଆସିବେ ଭାଇ, ଯେନ୍ଟା ଦେଖୁଥିବ ଚିତ୍ରକଲାରେ। ଭାଇ, ଇ ଜାଗାରେ ତ ମତେ ବି ଲାଗିଗଲା ଭିଡ଼ିଓ କରବାର୍ ଲାଗି। ବହୁତ ସାରା କପଲ ମାନେ ଅଛନ୍ ଭାଇ ଇ ଜାଗାରେ, ଆଉ ଯେନ୍ ଆଡ଼େ ଦେଖ କିସ୍ ହଗ୍ ଚାଲିଛେ ଖାଲି। ତ ମତେ ବି ଭିଡ଼ିଓ ବନାବାର୍ ଲାଗି ଲାଜ ଲାଗିଗଲା। ତ ମୁଇଁ ବି ଏବେକା ଘର୍ ପଲଉଛିନି, କାଏଁ ଲାଗି ବୋଇଲେ ମୋର୍ ଟାଇମ୍ ହେଇଗଲାନ, ତ ମୁଇଁ ଘର୍ ଯିମି। ତ ଫେର୍ ଥରେ ଭେଟମା ଆଉ ଗୁଟେ ଭିଡ଼ିଓ ନେଇକରି। ତ ଭିଡ଼ିଓ ଭଲ୍ ଲାଗିଥିବା ବୋଇଲେ ଲାଇକ୍, କମେଣ୍ଟ, ସେୟାର କରବାର୍ ନାଇଁ ଭୁଲବେ, ଆଉ ସବସ୍କ୍ରାଇବ୍ କରବାର୍ ଜମାରୁ ବି ନାଇଁ ଭୁଲବେ। ତ ଚାଲୁନ୍, ଫେର୍ ଥରେ ଭେଟମା ଆଉ ଗୁଟେ ନ୍ୟୁ ବ୍ଲଗ୍ରେ।